ନମସ୍କାର, ଜୟ ମା ମାଣିକେଶ୍ୱରୀ। ମୁଇଁ ହେଲା ଭୋଳାନାଥ ସାହୁ। ମାନେ ଆଜି ଆମେ ଏଇଟା ଯେନ୍ଟା କି ଆମର ଗାଁରୁ ସୋନପୁର ଯାଉଛୁଁ, ଆଉ ଆପଣମାନେ ଭିଡ଼ିଓଟା ଲାଷ୍ଟ ତକ୍ ଦେଖିବେ, ବହୁତ ମଜା ଲାଗ୍ବା। ତ ଆଜ୍ଞା ମାନେ, ଆମେ ଇଟା ତୁସରାକେ ବାହାରି ଗନୁ ନ। ଇଟା ତୁସରା ରାସ୍ତା ଆଏ, ଆଉ ତୁସରା ଡେଇଁ କରି ଭିତରେ ଭିତରେ ସୋନପୁର ଯିମୁ ଆଏ। ଇଠାନେ ଡ୍ରାଇଭର ଝାଡ଼ା ଯିମୁ କହୁଛନ୍, ଅଟକ ବୋଲଛନ୍। ଇଠାନେ ଅଟକାବେ, ଝାଡ଼ା ଯିବେ। ଦେଖ। ଝାଡ଼ା ମାନେ ଯିବାର୍ ଲାଗୁଥିବ, ସକାଲୁ ଯିବା କଥା। ଯେତେବେଲେ ଜଙ୍ଗଲ ଜାଗା ନ ରାସ୍ତା ତରାନକେ ଝାଡ଼ା ଗଲେ ମତେ ବହୁତ ରାଗ ଲାଗ୍ସି ଭାଇ। ଦେଖ, ଝାଡ଼ା ଗଲାନ, ଦେଖ କେତେବେଲେ କି ଯାଉଛି। ଗାଡ଼ି ଚଲାମି ଭାବୁଛେଁ, କିନ୍ତୁ ମୋକେ ତ ନି ଆସେ, ତ କାଁ କରବ? ଆରୁ ଡ୍ରାଇଭରକେ ଏନି ଟାଇମ୍ ତାର୍ ମାନେ କାଣା କି ଦେଖ, ଯେନକେ ବି ଯାଉଥିମୁ ବାଟେ ସେ ଝାଡ଼ା ବସବା, ଆଗେ ଝାଡ଼ା ନାଇଁ ବସେ ସକାଲୁ। ଆଉ ଗୋଟେ ଝାଡ଼ା ଯାଇଛେ, କାଲି ବି ଭିଡ଼ିଓ ଦେଖିଥିଲ, ଝାଡ଼ା ଯାଇଥିଲା। ତ କାଲି ଭିଡ଼ିଓ ଅପଲୋଡ଼ ନାଇଁ କରବାର୍ ତା, ଝାଡ଼ା ଯିବାରଟା ନାଇଁ ଅପଲୋଡ଼ କରବାର୍, ତ ଅପଲୋଡ଼ କରିଦେମି। ତ ଗାଇସ୍, ଶୁନ ଯେ ଆମେ ଏଇଟା ଯେନ୍ଟା କି ସୋନପୁର ଯାଉଛୁଁ, ଅଧା ବାଟେ ଅଛୁଁ। ଏବେକା ଆମର ଯେନ୍ଟା କି ଝାଡ଼ା ଯାଇଛୁଁ ଅଧା ବାଟେ ଛାଡ଼ି କରି, ଏଇଟା ମୁଇଁ ଜଣେ ଲୋକ ଅଛେଁ ଦେଖ। A few moments later. ଆଉ ଏଟା ଆମେ ତୁସରା ବ୍ରିଜକେ ପଲେଇ ଆସ୍ନୁ। ଟୁକେଲ୍ ମାନେ ଯାଉଛନ୍ ଦେଖ କଲେଜ। ଏବେ ଆମର୍ ଟାଇମ୍ ହେଇଛେ 9ଟା, 9:30ରେ। ଆଉ ଏଟା ବ୍ରିଜ ଦେଖନ୍, ସିନ୍ ବହୁତ ମଜା ଲାଗୁଛେ। ଆଉ ପବନ ଟିକେ ଟିକେ ଆସ୍ଲେ ଆଉ ବଢ଼ିଆ, ଆଉ ଭଲ୍ ଲାଗୁଛେ। ଆଉ ତ ଡ୍ରାଇଭର ତ ଖାଲି କୁଟି ନଉଛେ 50-60 ନ। ଦେଖୁଛନ୍ କି ନି, ଖାଲି ସ୍ପିଡ଼ କରୁଛେ। ଆଉ ଯେନ୍ଟା କି ବର୍ଷା ହେବା ସମ୍ଭାବନା ଅଛେ, ଆଉ ବର୍ଷା ହେଇପାରେ ଏନ୍ତା ଲାଗୁଛେ। ତ ଏଟା ଆମେ ଯାଉଛୁଁ ନ, ଏଟା ବ୍ରିଜ ଟେକ୍ଲା ପରେ ଯେତେବେଲେ ପହଞ୍ଚିମୁ, ସେନ ମଲକିମୁ ଆର୍ ଯିମୁ। କିନ ପହଞ୍ଚିମୁ ବୋଇଲେ ଆମର ଯେନ୍ଟା କି ତୁସରା, ବ୍ରିଜ ଟେକ୍ଲେ ତ ତୁସରା ପହଞ୍ଚିମୁ। ତୁସରା ପହଞ୍ଚିଲା ପରେ ଏବେକା ଦେଖ ବୋର୍ଡ଼ ଆଇବା, ଦେଖ ଯେନ୍ଟା କି ଲେଖା ହେଇଥିବା, ଦେଖ। ଦେଖ, ଏଟା ଲେଖା ହେଇଛେ ସ୍ୱାଗତମ ତୁସରା। ଏଟା ହେଲା ଆମର ପେଟ୍ରୋଲ ଟାଙ୍କ। ପେଟ୍ରୋଲ ଟାଙ୍କ ନୁ ଆଗକେ ପଲେଇ ଯିମୁ ହେ। ତ ଦେଖନ୍, ଆମେ ତୁସରା ପହଞ୍ଚି ଗନୁ ବର୍ତ୍ତମାନ। ଆଉ ତୁସରା ସିନ୍ ଦେଖ କେନ୍ତା ଦିଶୁଛେ, ଘର ଦୁଆର ମାନେ। ଆଉ ଇ ତୁସରା ଭିତରେ ରାଇଟ୍ ସାଇଡ୍ କାଟିକି ଆମେ ଯେନ୍ଟା କି ଯିମୁ ସୋନପୁର। ଆଉ ଏଟା ଦେଖୁଛ ତ, ତାର୍ ମାନେ ଖେଚେନ୍ ଫେଚେନ୍ କରି କରି ମୋବାଇଲଟା ବହୁତ ହଲି ଯାଉଛେ, ସେଥିର୍ଲାଗି ଭଲ୍ ନି ଆସ୍ବାର୍। ଆଉ ଯେନ୍ଟା ପାଗ୍ କରିଛେ, ବାଦଲ ପାଗ୍ ହେଲେ କ୍ୟାମେରା ଭଲ୍ କରି ନି ହଉଛେ। ତ ବଟ୍ ଦେଖନ୍ ଯେ ଏବେକା ଆମେ ଭିତରେ ମଲକିମୁ ଆର୍ ଯିମୁ ହେ। ଆଉ ଗାଡ଼ି ମଟର ତ ଜବରଦସ୍ତ ଆସୁଛେ। ଆର୍ ମୋର୍ ମୁହଁ ତ ହଲୁଛେ ତଲ୍ ଉପର୍ ତଲ୍ ଉପର୍ ହଉଛେ ନା। ସୁନା ଋଣ ପରେ, ସୁନା ବି ଋଣ ଦେବା ପରେ ଏନକେ ଆସ୍ବ ତୁସରାକେ। ଆଉ ତୁସରାନୁ ଯେନ୍ଟା କି ସିଧା ବଲାଙ୍ଗୀରକେ ପଡ଼୍ସି, ସେନୁ ଆରୁ କେତେ ପଡ଼୍ସି କାଁ, 15 କି 20 ପଡ଼୍ସି ନା ଲାଗୁଛେ। ଆଉ ଏଟା ଏখানে ବଜାର ବସିଛେ, ଆପଣମାନେ ଜାଣିଥିବେ। ଇ ଭିତରେ ଏବେ କାଟମୁ ଆର୍ ପଳାମୁ ଦେଖ। ସୋନପୁର ନା କିଣମା? ଭିତରେ ଅଲରେଡ଼ି ପଳେଇ ଆସିନୁ। ଆଉ ସିଧା ଯିବେ ଗୋଟେ ରାସ୍ତା ନୁ। A few moments later. ବାସ୍, ଆମେ ଚାଉଲ୍ ମିଲ୍କେ ପଲେଇ ଆସ୍ନୁ। ଆଉ ଏଟା ଦେଖିପାରୁଥିବ ଚାଉଲ୍ ମିଲ୍, ଏଟା ସିକ୍ୟୁରିଟି ଗାର୍ଡ଼ର। ଏଟା ଆମେ ଭିତରେ ଅଛୁ। ଆଉ ଏଟା ହେଲା ମିଲ୍ର, ମିଲ୍ ସେଟା। 3ଟା ମେନ୍ ଲାଗିକରି ଅଛେ। ଏଇଟା ଆମେ ଗାଡ଼ି ଇନ ରଖିଛୁଁ, ଏଇଟା ଦେଖିପାରୁଥିବେ, ଦେଖ।